ଥି ଟିକେ ମଗା ପିଉଁ। ପିମା ବୋ। ଭଲ୍ ବର୍ଷାଟେ ହଉଛେ ବୋ ଆଜି। ଆରେ ବଢ଼ିଆ ବର୍ଷା ହଉଛେ। ଭାଇ, ଚା ଟିକେ ବନ ତ, ଦୁଇ ତିନିଟା ଚା ବନ। ହଁ, ଠିକ୍ ଅଛି ଆଜ୍ଞା, ବନଉଛେ। ପିଇବ ତ, ଚା ପିଇବ? ହଁ, ଚାହା ପିଇମା। କାଇଁ ବାହାରଲ? ଆଜି ଗାଁକେ ଯାଉଛେ ପୁରା, ରାଖୀ ପୂର୍ଣ୍ଣିମା ନା। ଓହୋ, ସବ୍ ଯାଉଛ କି କାଣା? ହଁ, ସଭେ ଯାଉଛୁଁ। ଡାକିଥିବେ ନା ସିଆଡ଼େ ନାନୀ ମାନେ। ହଁ, ଆଜ୍ ତ ଯିବାର କଥା। ରାଖୀ ପୂର୍ଣ୍ଣିମା ନାଇଁ ଯିବ କାଁ ବୋ? ଆଚ୍ଛା, ଆଉ ତୋର କାଣା ହାଲଚାଲ? ହଁ, ବଢ଼ିଆ ଚାଲିଛେ ବୋ। ଠିକ୍ ଚାଲିଛେ ତ? ହଁ। ଯେ କାଣା ଗୁଟେ କହେମି ବୋଲୁଥିଲି, ଭୁଲି ଯାଉଛେଁ। କହ, କହ, କାଣା କହୁଛୁ? ହଁ, ତୁମର କାଣା ଗୁଟେ ସମଲେଇ ସେନା ଗ୍ରୁପ୍ କରିଛ କେଁ? ହଁ, ଆମର ସମଲେଇ ସେନା ଗ୍ରୁପ୍ ଅଛି। ହଁ, ଏଟା ଦେଖୁଛେଁ ଭିଡିଓ ମାନେ ଯେ କେନ୍ତା, ମାନେ କାଣା ତାର, କାଣା ତୁମର ଥିମ୍ କାଣା? କାଣା ତାର ମାନେ ଜଣାବାର୍ କେ ଚାହୁଁଛ ତୁମେ? ଶୁନ୍ ତ, ଆମର ଯେନ୍ ସମଲେଇ ସେନା ଗ୍ରୁପ୍ କରିଛୁଁ କି ନି? ଆଚ୍ଛା। ସେଥିରେ ଯଦି ତତେ ଏଡ୍ ହେବାର୍ ଅଛି, ବେଲେ ଖାଲି ଏଡ୍ ହେଲେ ନାଇଁ ହୁଏ। ସେଥିର୍ ଲାଗି ହ୍ୟାଲୋ। ହଁ, ହଁ, ଆସୁଛେଁ, ଆସୁଛେଁ। ହଁ, ବାହାରି ଗଲନ କେଁ? ହଉ, ଠିକ୍, ଠିକ୍, ଠିକ୍। ବେଲେ ମାମୁଁ, ବାହାର, ମୁଇଁ ଟିକେ ବାହାରସିଁ ଟିକେ। ଜୟ ମା ସମଲେଇ। ଜୟ ମା ସମଲେଇ। ଭେଟ୍ ପଡ଼ମା? ହଁ, ଭେଟ୍ ପଡ଼ମା। ହଁ, କାଣା କହୁଥିଲୁ? ହଁ, ବେଲେ କାଣା ମାନେ କିଛି ତାର ଥିବା ନା କାଣା? ମାନେ କାଣା ଚାହୁଁଛ କାଣା? ତୁଇ ଆମର ସମଲେଇ ସେନା ଗ୍ରୁପରେ ଏଡ୍ ହେବାର୍ କେ ଚାହୁଁଛୁ କେଁ? ପୁରା, ପୁରା 200%, ହଁ। ଖାଲି ଏଡ୍ ହେଲେ ନାଇଁ ହୁଏ ଭାୟା। ଆଉ? ସେଥିର୍ ଲାଗି କିଛି କରବାକେ ପଡ଼ସି। ଯେନ୍ତା କି? ଯେନ୍ତା କି ଆମର ମେନ୍ ଥିମ୍ ହଉଛେ କାଣା ଜାନିଛୁ କି ନି? ସମଲେଇ ସେନାର। ଆମେ କରପସନ୍ ଏଗେନଷ୍ଟରେ କରୁଛୁ। ଜାନଲୁ କି ନି? କରପସନ୍ ଏଗେନଷ୍ଟରେ ଯଦି ତୁଇ କରିପାରବା ତୋର ତାକତ ଅଛେ, ବେଲେ ତୁଇ ଏଡ୍ ହେବୁ। ହେମି ବେ, ମାନେ କହେବାର୍ ତାକତ ଥିବାର କଥା। ଯେନ୍ ମାନେ ଇଟା ଗଲତ କାମ ହଉଛେ, ସେ ଜାଗାରେ ତୁଇ କହିପାରବାର କଥା। ଆମର ଭିଡିଓର ମେନ୍ ଥିମ୍ ହଉଛେ ଏଟା। ଆମେ ଖାଲି ସେ ଲୋକ୍ ଦେଖାନିଆ କରବାର୍ ଲାଗି ନାଇଁ ଚାହେଁସୁ, ଜାନଲୁ କି ନି? ଆଚ୍ଛା। କର୍ମି, କର୍ମି, ସମ୍ବଲପୁରିଆ ପିଲା ଏ ପରେ। କରବୁ ତ ଭାୟା? କର୍ମି। ବେଲେ ନମ୍ବରଟା ମୁଇଁ ଦେ, ଦେ, ଦଉଛେଁ, ଲେଖ। ହଁ, ଜଲଦି। ହେ ନମ୍ବରରେ ତୁଇ ମେସେଜ କରବୁ, ହଁ। ବେଲେ ତତେ ଏଡ୍ କରିଦେବେ, ହେଲା? ହଁ, ମୁଇଁ ସେଭ୍ କରିଦଉଛେଁ। ହଁ, ଦେଖ, ନମ୍ବର ଲେଖ। କହ। 91 91 78 78 80 80 88 88 66। 66। ଆଉ ଗୋଟେ ନମ୍ବର ଲେଖ। କହ। 95 95 56 56 46 46 80 80 42। 42। ହେଲା ତ, ସେଭ୍ କଲୁ? ହଁ, ହଁ। ଇ ନମ୍ବରରେ ତୁଇ ମେସେଜଟେ ଛାଡ଼ିଦେବୁ, ତତେ ଏଡ୍ କରିଦେବେ, ହେଲା? ଆଉ ଯେବେ ଜାଣା ହେବା ତତେ କହେମି, କହେମି। ମାନେ ମୁଇଁ ମୋର୍ ସାଙ୍ଗ ସତା ବି କହିପାରମି ତ? ଆରାମ ସେ। ଠିକ୍, ଠିକ୍ ଅଛି। ଲେକିନ୍ ତାଙ୍କୁ ଏ ଜିନିଷଟା ବୁଝେଇ ଦେବୁ, ଆମେ ଯେନ୍ଥିର୍ ଲାଗି କରୁଛୁଁ। ଆଚ୍ଛା। ମେନ୍ ହେଲା କରପସନ୍ ଲାଗି, ହେଲା। ସବୁ ଠିକ୍ ହେ, ମୁଇଁ ତ ଏଡ୍ ହେଲି ଛାଡ଼। ଯେ ମୋର୍ କାମ କାଁ ହେଲା? ତୋର କାଏଁ କାମ ଫେର୍ ରହେଲା? ଇବା ମୋର୍ ସେ ପିଲା ଗୁଟେ ଅଫିସ୍ ଲାଗି କହିଥିଲି। ହେ, ଇ ଗାଁରେ ସେ ପିଲା ଅଛେ, ମୁଇଁ କଥା ଲାଗିଛେଁ, ହଁ। ସେ ଆଉଥିବା, ଜାନଲୁ କି ନି? କି ଫୋନ୍ ଫାନ୍ କର୍ ନାଇଁ ହେଲେ? ନାଇଁ, ନାଇଁ, ଫୋନ୍ କରି ଯାଉଛେ। ଆରେ ତ ଆଉଛେ ବୋଇଲେ ଲାଗୁଛେ ବୋଇଲେ। ଆଇଲା ନା ତ? ଇ ମାଖନ୍ ତୁ? ଓ ମାଖନ୍ ନୁହେଁ, ପିଲା ଏ। ଦା ଜୁହାର। ଓ ସାଗର। ହଁ ଦା। କେତେ ଲେଟ୍ କରୁଛୁ ବୋ? ଆଉଥିଲି ଦା, ବାଟେ ଚେନ୍ ଖୁଲିଗଲା। ତୁଇ ଘଣ୍ଟାଟେ ହେଲାନ ଆସିକରି ବାବୁକେ ବସେଇ ଯାଇନ। ଚେନ୍ ଖୁଲିଗଲା। ଆଜ୍ଞା କେ କାଇ ଜୁହାର କଲୁ? ହେ, ଜୁହାର। ଜୁହାର, ଜୁହାର, ଜୁହାର ବାବୁ, ଭଲ୍। ନାଇଁ ବୋ, ଗୋଡ଼ କାଣା ଛିଉଛୁ, ଇଟା କାଣା? ଗୋଡ଼ ନା ଛିବାର, ପଇସା ବେଟୁଛେଁ। ଡେଞ୍ଜର ପିଲା। ବଢ଼ିଆ, ତାର ମାନେ ପଇସା କେ ଚିହ୍ନିଛେ ଭଲ୍ ନାଇଁ କି? ପଇସା ନାଇଁ ଚିହ୍ନବା କାଏଁ ବୋ? କେନୁ କାମ ଧାମ କରିଛୁ କି ନାଇଁ ଆଗରୁ? କେତନି କେତେ କରିଛେଁ। ହେ। ଆଚ୍ଛା ବାବୁ, ତୋର ବୁଆ ନାଁ କାଣା ବୋ? ମୋର୍ ବୁଆ ନାଁ? ହଁ। ଉପରେ ଅଛି? ନାଇଁ। ଗଙ୍ଗା, ଗଙ୍ଗା। ହଏ ବୋ, ଗଙ୍ଗା ଯେ ତ। କାଁ ହେଲା ବୋ? ଚାଟିଟେ ଚାବଲା। ପ୍ୟାଣ୍ଟ ନାଇଁ ଝାରି କାଏଁ ବୋ? ତା ଚಡ್ଡି ଭିତରେ ଚାବବା, କେନ୍ତା ଝାରମି? ହେ। ହଁ, ଶୁନ୍ ତ, ତୋର ବୁଆ ନାଁ ଗଙ୍ଗା ଯେ, ଖାଲି ଗଙ୍ଗା କେଁ? ଅବୋ, ଗଙ୍ଗା ପରେ ଅମକା କି ଢିମକା ଚାନ୍ଦି କିଛି ତ ଗୁଟେ ଲଗା ହେସି କି ଖାଲି ଗଙ୍ଗା? ନାଇଁ, ଅମକା ଢିମକା ନୁହେ। ତ କାଣା ହେ? ଗଙ୍ଗା ପଣ୍ଡା। ହଁ, ଏଟା କହେ ତୁ କି ନି? ଗଙ୍ଗା ପଣ୍ଡା। ଆଚ୍ଛା, ଠିକ୍ ଅଛେ। ମାର୍ ନାଁ? ସରସ୍ୱତୀ ପଣ୍ଡା। ଆରେ ବାପରେ, ଗଙ୍ଗା ପଣ୍ଡା, ସରସ୍ୱତୀ ପଣ୍ଡା ବେଲେ ତୋର ବହେନର ନାଁ ସାଗର ପଣ୍ଡା ହେଇଥିବା? ନାଇଁ, ସାଗର ମୋର୍ ନାଁ। ସାଗର ତାର୍ ନାଁ ବୋ। ବେଲେ ଘରେ ତ୍ରିବେଣୀ ସଙ୍ଗମ? ହଁ, ଦେଇଛନ୍ ମୋର୍ ବୁଢ଼ା ବୁଢ଼ୀ। ଆଗର କାଲର ବୁଢ଼ା ବୁଢ଼ୀ ନାଁ ନାଇଁ ରଖୁଥିଲେ କେଁ? ତୁଇ ହେଟା କାଏଁ ଯାଉଛୁ? ତୁଇ ଯେନ୍ଥି ଲାଗି ଏଥିରେ କର। ଲେଖାପଢ଼ା ଜାନିଛୁ? ହଁ ନା, କେତେ କେତେ ଲେଖିଛେଁ। ଲେଖି ପାରବୁ? ହଁ। ବାବୁ, ଦିଅ ତ ଟିକେ, ହେ, ପେନ୍ ଆଉ କାଗଜ ଟିକେ। ସାଗର, ଲେଖବୁ ତ? ହଁ ଦା। ରହି ଲେଖି ପୁଡ଼ି। ଯେ ଲେଖାପଢ଼ା କାମ ତ? ହଁ, ହଁ, ଲେଖାପଢ଼ା କାମ। ଦେ ତ, ଦେ, ଦେ, ଲେଖବା। ଶୁନ୍ ତ ସାଗର, ଇନ ଲେଖ ତ। ଲେଖ୍ସି ରେ। ହବ, ଏଟା କାଣା ଲେଖଲା? ଦେଖ। ହବ ସାଗର, ତତେ ଲେଖବାର୍ ଲାଗି କହିଲି, ଏଟା କାଣା ଲେଖଲୁ ତୁଇ? ଦା, ତମେ ତ କଲ ଲେଖ ବଏଲ, ଲେଖଲି ନା। ଏ ତ ଲେଖବାର୍ ଲାଗି କହିଲି ଯେ ଏଟା କାଣା? ଲେଖ। ଆରେ ଲେଖ ପରେ। ଆଉ କିଛି ନାଇଁ ଲେଖି ପାରୁ ତୁଇ। ତୋର ନାଁଟା ଲେଖିଥି ତୁ। ତମେ କଲ ଲେଖ ବଏଲ, ଲେଖଲି, ଏଟା ଲେଖ। ନା, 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 ଆଉ ଗୁଟେ କାଗଜ ଦେ, ଏଇଟା ମୁଇଁ, ଏଇଟା ଫେଲ୍ ହେଇଗଲା, ଆଉ ଗୁଟେ ଇଣ୍ଟରଭ୍ୟୁ କର, ଦେ, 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 ଜଲଦି ଦେ, ଆଉ ଗୁଟେ ଲେଖ, ଲେଖ କହ ଦେ ଏଟା ଜଲଦି, ଜଲଦି ଲେଖ କହ। ବର୍ଷା ବାବୁ ଯିମା। ସାଗର, ଅ ରୁ କ୍ଷ ତକ୍ ଜାନିଛୁ ତ? ହଁ, ହଁ, ଜାନିଛେ। ବେଲେ ଇନୁ ଅ ରୁ କ୍ଷ ଲେଖିକି ଦେଖା। ହେଲା? ଆଚ୍ଛା, ପାଠ ପଢ଼ିଛେ ରେ ବୁଆ। ହଏ ବୋ। ଫେର୍ କାଁ ହେଲା ବୋ ତତେ? ଦେଖ, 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 କାଣା ଲେଖିଛେ ଯେ। ଆରେ ସାଗର, ତତେ କହେଲି ଅ ରୁ କ୍ଷ ତକ୍ ଲେଖବାର୍, ଏଟା କାଣା ଲେଖିଛୁ ତୁଇ? ତା ଅ ରୁ କ୍ଷ ଏ ମା କସମ, କାକେ ବି ପଚର। ଆରେ ମୋର୍ ବୁଆ, ଅ ରୁ କ୍ଷ। ହଁ ତ, ଅ ରୁ କ୍ଷ। ଏ ମଝାରୁ ୱାର୍ଡ ମାନେ କାହିଁ ଗଲା? ଅ ପରେ ଆ ହେସି, ହ୍ରସ୍ୱ ଇ ହେସି, ଦୀର୍ଘ ଈ ହେସି, କାହିଁ ଗଲା ସେଟା ସବୁ? ଘରେ ଛାଡ଼ି ଆଇଲୁ କାଁ ଏଟାକେ? ଛାଡ଼, ଛାଡ଼, ଛାଡ଼। ଏଟା ଇଏ ବେଶୀ ଡ୍ରାମା କରୁଛେ। ତୁଇ କେତେ ତକ୍ ପଢ଼ିଛୁ ବୋ? 4 ବଜେ ତକ୍। ଏ, ତୁଇ ଦେଖ ଭାଇ, ଇଟା ତତେ କହେଲେ କେତେ କ୍ଲାସ୍ ତକ୍ ପଢ଼ିଛୁ? 4 ବଜେ ତକ୍। ଦା କେତନି କେତେ କ୍ଲାସ୍ ଥିଲା, ସବୁଥି ପଢ଼ିଛେ। କେତନି କେତେ ନାଇଁ ରେ ମୋର୍ ବୁଆ, କେତେ କ୍ଲାସ୍ ତକ୍ ପଢ଼ିଛୁ ତୁଇ, ହେଟା କହ। ମୁଇଁ କେତେ ତକ୍ ପଢ଼ିଛେ? ହଁ, ହେଟା ପଚରୁଛନ୍। 6, 7, 8, 9। 9 ପାସ୍ କଲି, 10ରେ ମତେ ମନା କରିଦେଲେ। କିଏ ମନା କଲା? ସ୍କୁଲରେ। ଆଚ୍ଛା, ତୁଇ ଭଲ୍ ପାଠ ପଢ଼ିଛୁ, ଯା। ଶୁନ୍ ତ, ଇ କାଣା କରିଥିବା, ହେତିର୍ ଲାଗି ସ୍କୁଲ ବାଲା ତାକେ ଛାଡ଼ି ଯାଇଛେ। ହେନ୍ତା ତ ତାର୍ ନେଚର ଅଛେ, ଜଣା ପଡୁଛେ। ତୁଇ ଯା, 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 ଯା। ଯେ ମୁଇଁ ଆଇମି ତ ଦା କାଲଠାନୁ। ଯା, ହଁ, ତୁଇ ଆଇବୁ, ଯା, ଯା, ଯା। ଦା ଆଇମି ତ କାଲଠାନୁ। ତୁଇ ଆଇବୁ ରେ, ଆଉ ତୁଇ, ମୁଇଁ କହିଦେମି ତାକେ, ତୁଇ ଯା। ଦା, ଦା। ହଁ ବୋ, ଯା, ଯା, ଯା। ଏ ବା। ଏ, ସାଗର। ଭାଗ, ଭାଗ, ଭାଗ। ତୁଇ ଯା, ତୁଇ ଯା, ତୁଇ ଯା। ହଁ, ତୁଇ ଯା, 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 ଯା। ଏ ଭାଇ, ତୁଇ ଏଇଟାକେ ଯଦି ପଠାବୁ କି ନି, ମୋର୍ ଅଫିସ ତାର ସୁଖେ ବୁଡ଼ି ଯିବା ଭାୟା।